କଲେ ବୃକ୍ଷ ବଢ଼ିଲେ ବାୟୁ ବଳେ। ଶୁକ ଧାଇଲେ ତାହା ଦେଖି ପକ୍ଷୀଙ୍କ ସଙ୍ଗତ ଉଠକି। ତୋଷେ ଅଧର ପାନ କଲେ ଭିତରେ ସୁରଙ୍ଗ ଦେଖିଲେ। ତହୁଁ ବୋଲିଲା ରସସାର କିଅବା ଦେବା ପଟାନ୍ତର। ବୁଆ ହୋ, ଆଜିକାଲିର୍ ବୋହୁ ମନକେ ପାର୍ ହି ନି ହେଲା। ସବୁବେଲେ ତ ଖାଲି ଫୋନ୍ ଯୁଗ ହେଲା ନା, ତ ଫୋନ୍ ନେ ମାତିଛନ୍ ନା, ହେଁ? ବେଲ୍ ଯାଇକିନା କେତେ ବେଲ୍ ହେଲା ନା, ଇ ବୋ ମତେ ଚା ଟିକେ ବି ନି ଦେବା। ପଦ୍ମା, ଏ ପଦ୍ମା! ପଦ୍ମା! ଏ ପଦ୍ମା! ପଦ୍ମା! ଏ ପଦ୍ମା! ଛି ରେ, ଆଜିକାଲି ଖୁଡ଼ିମାନେ ରିଲ୍ସ ଟିକେ ହେଲେ ବନେଇ ନି ଦଉଛନ୍, ଖାଲି ଡାକୁଥିସ୍। କେତେ ଥର କହେବି, ମୋକେ ପଦ୍ମା ପଦ୍ମା ନି ବଲବ, ମୋର୍ ନାମ ମିସ୍ ପ୍ରୀତି। ଆରେ ମୋର୍ ପିରତି। ପିରତି ନାଇଁ ସେ, ପ୍ରୀତି, ପ୍ରୀତି। ଓ ହେନ୍ତା କେଁ? କେଁ ହେଲା ଯେ ମୋକେ ଡାକୁଛ? କି ମରି ମୁରା ଗଲା କି ଜୋର୍ ସେ ଚିଲଉଛ ଯେ? ପିରତି, ଘରେ ଚିନି ନାଇଁ ନ କେଁ? ଅଛେ। ତ ଚା ପତି ନାଇଁ ନ କେଁ? କାଲି ତ ଆନିଛେଁ। ଯେ ପାଏନ୍ ନାଇଁ ନ କେଁ? ଅଛେ ଗୋ। ତ ବେଲ୍ ଯାଇକିନା ଏତ୍କି ବେଲ୍ ହେଲା ନା, ଚା ଟିକେ ବି ନାଇଁ ଦେବା। ହେଁ? ଇ ଆଜିକାଲି ବୋହୁ ମନକେ ତ ପାରି ନି ହେବା ନା, ଖାଲି ସବୁବେଲେ ଖାଲି ଫୋନ୍ ନେ ମାତିଛନ୍ ନା। ରହ ଗୋ, ବନେଇକିନା ଆନି ଦଉଛେଁ। ଜୟ ହୋ, ବସ, ବସ, ବସ। କେନ୍ ହେଲା ନନା, ରିଗାଲା ପରା ଦିଶୁଛ ଯେ? ନେଇ କୁହ ନା ମା, ଇ ବେଲ୍ ଯିବା କେତେ ବେଲ୍ ହେଲା, ଇ ଚା ଟିକେ ବି ନି ଦେବା, ଦେଖୁଛୁ ତ। ତାକେ କେଁ କହୁଛ? ତମେ ନିଜେ ଯିକରି ବନେଇ କରି ପିଇଲେ। ମୁଇଁ ନିଜେ ଯିକରି ପିଇତି ବେଲେ, ବୋ ଆନିଥିଲି ତାକେ। ମୋର୍ ଗୋଡ଼ ହାତ ଖଣେ ନେଇ କାମ ଦେବାର ବୋଲିକିନା ମୁଇଁ ତାକେ କହୁଛେଁ। ହେଲା। ଔଷଧ ଔଷଧ ଖାଅନି ନନା, ସେ ଆମର ପୁରାଣା ଦୁକାନ ଔଷଧ ଭଲଟା, ନା ଦେଖୁନ୍। ହଁ ରେ ମା, ଆଜି ଆନି ଯିବି, ହେନ୍ତା ହେଲେ। ଆର୍ ଇଟା କେତେ କହୁଛି କାମ, କହି ନି ହେବା ନା। ହେଁ? ଆନି ଯିବି, କାଲକେ ଆନି ଯିବି। ଧର ତମର ଚା। ଦେ, ଦେ। ଏ, ଶାନ୍ତି, କେତେବେଲେ ଆସ୍ଲୁ? ଏବେ ଏଲି ନାନୀ। କାଲି ମୋର୍ ରିଲ୍ ଦେଖଲୁ କେଁ ନୂଆଟା? ହଏ, ଦେଖଲି, ଭଲ୍ ହେଇଛେ। ଲାଇକ୍ କଲୁ କି ନି? କଲି, ଲାଇକ୍ କଲି, ସେୟାର କଲି, କମେଣ୍ଟ କଲି, କମେଣ୍ଟର ରିପ୍ଲାଏ ନେବି। ରିପ୍ଲାଏ ଦେବି ନା, କାମ୍ ନେ ବିଜି ଥିଲି। ଗୋଟେ କଥା କହିବି କି ନାନୀ? ହଁ। ସେ କାଲି ଯେନ୍ ଶାଢ଼ୀ ପିନ୍ଧିଥିଲ, ସେଟା କେନ୍ ଦିନୁ ଆନଲ? ଆ, ତୁଇ ଭିତରେ ଆ, ମୁଇଁ ଭିତରେ କହିଦେବି ନା। ଇ ଦିନର୍ 1 ବାଜି ଗଲା ନା, ହେଁ? ଇ ବୋହୁ ମୋକେ ପେଲ୍ ମୁଠେ ବି ନି ଦେବା। କେନେ ଗଲା ଯେ? ଏ ପଦ୍ମା, ପଦ୍ମା, ଓ ସରି, ସରି, ସରି। ଏ ମୋର୍ ପ୍ରୀତି, ପ୍ରୀତି, ଏ ପ୍ରୀତି। କେଁ ହେଲା ଯେ ଜୋର୍ ସେ ଚିଲଉଛ? ମୁଇଁ ଚିଲଉଛେଁ, ତୋକେ ଡାକୁଛେଁ। କେଁ ହେଲା କହ? ଆଜି ରନ୍ଧା ବଢା ନି କଲା ନା କି? କଲି ନା, ଖେବ ନା କେତ୍କି ଜଲଦି? ଏତେ ଜଲଦି ବସୁ, 1 ବାଜଲା ନା, ଆଗେ 5 ବଜେ ଖେବି। ରହ, ଆନି ଦଉଛେଁ, ହାତ୍ ଧୋଇ ଯ। ପୁରା ପୁରା ବନେଇ ନି ଲାଗ୍ବାର୍ ବୋଲି କରି ବୋଉକେ କଲ୍ କରୁଛେ, ବୋଉ ମୋ ଖେବାକେ ବି ଲେଟ୍ କରୁଛେ। ଧର, ହାତ୍ ଧୋଇ ଯ। ଇ ବୁଢ଼ୀ ମୋକେ କାମ କରି କରି ରିଲ୍ସ ଟିକେ ନି ବନେଇ ଦଉଛେ। କେତେ କହୁଛେ ଇ କାମ କର, କେତେ କହୁଛେ ସେ କାମ କର। ଏମିତି କାମ କରି କରି ମୁଇଁ ପତଲି ହେଇଯିବି। ଗୋଟେ କାମ କର, କେତେ ଦିନ ଏନ୍ତା କେ ତ ବି 10 ଦିନ ତଲେ ତ ଯାଇଥିଲି। ଆମର ହ୍ୟାଲୋ। ହଁ ମା, କେନ୍ତା ଅଛୁ ଗୋ? କେ ବନେ ବଲବୁ ଗୋ? କେନ୍ତା ନାଇଁ ସେ ନା। ଇ ବୁଢ଼ୀ ମୋକେ ଉଠେଇ ବସେଇ ନାଇଁ ଦେବା। ହଏ, ଆର୍ କେନ୍ତା? ହିନ୍ତି ତ ଭାବୁଛେଁ। ହଁ। କେନ୍ତା କିନା ଯିବି ଗୋ? ଯାଇକିନା 10 ଦିନ ନାଇଁ ହେବାର୍ ତାର୍ ଗଲେ ଇ ବୁଢ଼ୀ ମୋକେ କୁହେବା। ତୁଇ ଛନେ କହିଦେବୁ ଗୋ ମା ଯେ ସେ ବିଶ୍ୱାସ କରବା। ମୋର୍ ଦେହି ଭଲ୍ ନାଇଁ ନା, ନାନୀକେ ଛନେ ପଠେଇ ଦିଅ ବଲବୁ। ଆର୍ ଆମ ବୋଉକେ ବି କହିବୁ ଯେ ତାକର୍ ମା ଘରକେ ଯାଇଛନ୍, ନେଇ ଆନ୍ ବଲିକିନା ଛନେ କହିବୁ। ଧର କଥା ହେ। କି? ହ୍ୟାଲୋ, ସମଧନ୍ ଜୁହାର। ବନେ ଅଛ ନା ସମଧନ୍, ତମେ କେନ୍ତା ଅଛ? ଔଷଧ ପତର୍ ଟିକେ ଖାଅନି ସମଧନ୍। ଯିବା ବେଲେ ଯିବା ସମଧନ୍, ତମର୍ ଦେହି ଠିକ୍ ନି ନା ବେଲେ ଆରେ ନି ଯିବା ତା। ଯିବୁ ବେଲେ ଯା, ମାତର୍ ଜଲଦି ପଲେଇ ଆସବୁ। ହଁ ଗୋ ଶାଶୁ, ଜଲଦି ପଲେଇ ଆସବି।